ଇ ଥଣ୍ଡା ମାସ୍ ଆଇଲା ଦିନୁ କେତେବେଲେ ସକାଲ୍ ପଉଛେ ତ ଜନା ବି ନି ପଡ଼ବାର୍। କିଏ ହେଲେ ଜାନୁଥିବା କେଁ? ଏତ୍କି ଥଣ୍ଡା ଥିନ୍ ଖାଲି ଶୁଇବାର୍କେ ମନ୍ ଲାଗୁଛେ ନ। ଆଉ ସକାଲ୍ ପାଏଲେ କି ମୋର୍ ତ କବାର୍ କି ମୁଇଁ ଖର୍ସି ବାଲ୍ଟି ପହେଲା ଧର୍ସି, ମହୁ ମୁହା ଧୁସି କି ପୁରା ଖର୍ସି ବାଲ୍ଟି ପହେଲା ଛେରା ନୁଡ଼ା କରି କରି ଘର୍ ଦୁଆର୍ ବନ୍ଧା ବୁନ୍ନି, ତାପରେ ବୋଲଛ, ତାପରେ ଜାଗା ଅଲଗା କବାର୍। ଆଜି ଇଟା ବନ୍ଧଉଥିନି ବେଲେ ସେ ମୋର୍ ଭାଞ୍ଜି ହେନ ଥିଲା, ଆଉ ମତେ କହୁଥିଲା, "ଏ ନାନା, ଚାହା ପିଇଲୁ ନ କେଁ?" ବୋଲେ। ମୁଇଁ ହେତ୍କି ସକାଲେ ପହେଲା ବ୍ରଶ୍ ନି କରେ, ଚାହା ପିଇବା କଥା କାହିଁ କହେସୁ ରେ ଛୁଆ ବୋଇଲି। ତାପରେ ବୋଲଛ ହେତ୍କି ବେଲେ ମୋର୍ ମା ଫେର୍ କାଣା ମାଘ୍ ଗାଧୁଛେ କେଁ ହେଲେ ଯେ ସକାଲୁ ହେଟା ବନ୍ଧୁ ଗାଧେଇ କରି ଆସୁଥିଲା। ଦେଖିଲି, ତାପରେ ଜୁଏର୍ ଲାଗି କହେଲା ବେଲେ ଜୁଏ ଜୁଆ ହେଟା ଟିକେ ଜଲେଇ ଦେସି ବୋଇଲି, ଇତାର୍ ଜୁଏ ତ ନାଇଁ କହୁନ ଚିଟିର। ତାପରେ ହେଟା ମଇଧାନ୍ ଟାଇମ୍ରେ ମୁଇଁ ଉପରକେ ଗଲି, ଧାନ୍ ଶୁଖା ହେଇଥିଲା ବେଲେ ହେଟା କଲି। ଆଉ ତାପରେ ମୋର୍ ବଡ଼ାପା ଘରେ ଏଇଟା ଦେଇଥିଲେ କାନ୍ଦୁଲ୍ ବେଲେ ହେଟାକେ ମୁଇଁ ଉଡୁଥିଲି। ମତେ ତ ଖାଇବାର୍ ଲାଗି ବଢ଼ିଆ ଲାଗ୍ସି। ମତେ ରେହେଡ଼୍ ରୁହୁଡ଼ା ଭଲ୍ ଲାଗ୍ସି, ମୁଗ୍ ମୁଗା ଭଲ୍ ନାଇଁ ଲାଗେ, ମତେ ମୁଗ୍ ଦାଏଲ୍ ବି ଭଲ୍ ନାଇଁ ଲାଗେ। ଯାହା କହ, ରେହେଡ଼୍ ଦାଏଲ୍ର ସବୁ ତଲେ। ମତେ ତ ଶିକାର୍ ତୁନ୍ ବି ଛାଡ଼ି ଦେଇକି ମୁଇଁ ରେହେଡ଼୍ ଦାଏଲ୍ ଖାଇଦେମି। ତ ମୁଇଁ ଇଟା ଅଲଗାଲି। ଆଉ ଆଜ୍ ମାଚିସ୍ ଗୁଟେ ଦେଖିଲି ଯାହାର ଏମ୍ ଅଛେ। ମୁଇଁ ତ ମୋର୍ ଏମ୍କେ ମାଚିସ୍ ପୁରା ଜଲେଇ କରିକିନି ଜୁଏ ଜଲେଇ ଦେଇଛେଁ। ଆଉ ଜୁଏ ଜଲେଇ କରି ହେଟାକେ ସିଝେଇ ଦେଇଛେଁ। ଲେକିନ୍ ଇ ମାଚିସ୍ର ବି ଏମ୍ ଅଛେ, ମୋର୍ ଏମ୍ଟା କେନ୍ ଆଡ଼େ ଗଲା ଯେ ମୁଇଁ ଏତ୍କି ଦିନ୍ ହେଲା ନାଇଁ ପାଏବାର୍। ତାପରେ ହେ ଏମ୍କେ ଜାଲ୍ଲି ଆଉ ହେଟା ମୁଇଁ ସିଝେଇଛେଁ ଆଉ ଖାଇଛେଁ ଫେର୍।